ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, ଜୁହାର। ମୁଇଁ କୁନି ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର୍ ଚ୍ୟାନେଲ୍ କୁନି ସମ୍ବଲପୁରୀ ଭ୍ଲଗ୍‌କେ। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲରେ ଥିବେ ଆଉ ମୁଇଁ ବି ଭଲରେ ଅଛେଁ। ଆମର୍ ଘରକେ ମୋ ଦିଦି ଘରେ କୁନୁଆ ଆସିଥିଲେ ଯେ ପଲେଇ ଗଲେ ଆଜିକା ସକାଲେ। ଆଉ ମୋ ବାପା ବି ଆସିଥିଲେ ବିହାଘର କେଲଗା, ଆଜି ସକାଲେ ସବେ ଗଲେ। ତ ଭଲ୍ ନି ଲାଗବାର୍, ପୁରା ଛିନା ଲାଗିଯାଉଛେ। କେଁ କର୍ମା, ସବୁଦିନ ତ ରହି ନି ପାରନ୍। ହେନ୍ତା ଆସ୍ବେ କେଭେ କେଭେ ଦିନେ ହେନ୍ତା ବୁଲି। କାମ୍ କରବାର୍ ଅଛେ କି ନି, ହେଥିର୍ ଲାଗି ପହ୍ଲା ରହୁଛନ୍ ଆର୍ ଆଇଥିଲେ। ସକାଲୁ ଫେନ୍ ଫୋନ୍ କରିଥିଲେ ଘରୁ। ଆଜି ହେନ୍ତା କିଛି ରେସିପିଟା ନାଇନ। ମୁଇଁ ଅନଲାଇନ୍‌ରୁ କେନ୍ କେନ୍ଟା ସାମାନ ଅର୍ଡ଼ର କରିଛେଁ ଯେ ସେଟା ମୁଇଁ ଆପଣମାନଙ୍କୁ ଦେଖେଇଦେମି। ଖାସ୍ କରି ମୁଇଁ ୟୁଟ୍ୟୁବ୍ ଲାଗି ହିଁ ଅର୍ଡ଼ର କରିଛେଁ। ତ ସେ ସାମାନଟା ମୋର୍ ନିକେ ପହଞ୍ଚି ଯାଇଛେ, ସେଟା ମୁଇଁ ଆପଣମାନଙ୍କୁ ଦେଖେଇଦେମି। ମୋର୍ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ। ଆଜି କିନି ଆପଣମାନଙ୍କର ଲାଗି ଗୁଟେ ପ୍ରାଇଜ୍‌ଟେ ଅଛେ, ଆଉ ସେଟା ହଉଛେ ସମ୍ବଲପୁରୀ ମୋବାଇଲ୍ କଭର୍। ତ ମୋର୍ ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖିବେ, ଜାନିପାରବେ। ତ ସେ ପ୍ରାଇଜ୍‌ଟା ହଉଛେ ଦେଖୁନ୍, ସମ୍ବଲପୁରୀ ମୋବାଇଲ୍ କଭର୍, ଯେନ୍ଟା ହଉ ପାଇବେ ଇଦି ଭିତରୁ। ଆପଣମାନଙ୍କର ଲାଗି ଗୁଟେ ପ୍ରାଇଜ୍ ଅଛେ ଇଟା। ତ ଯେନ୍‌ମାନେ ବି ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନି କରି, ସବସ୍କ୍ରାଇବ୍ କରିଦଉନ୍। ଆପଣମାନଙ୍କର ଲାଗି ଗୁଟେ ପ୍ରାଇଜ୍‌ଟେ ଅଛେ, ଦେଖୁନ୍, ସମ୍ବଲପୁରୀ ମୋବାଇଲ୍ କଭର୍। ଆମର୍ ଚ୍ୟାନେଲ୍‌କେ ଯେ ଯେ ସବସ୍କ୍ରାଇବ୍ କରିଛନ୍, ମୋର୍ ସବସ୍କ୍ରାଇବର୍ ଲାଗି ହିଁ ଇଟା। ଆପଣମାନେ ଆମର୍ ମୋବାଇଲ୍ କଭର୍ ପାଇବାର୍ ଲାଗି ଆମର୍ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ ଆଉ କମେଣ୍ଟଟା ନିହାତି ଭାବେ କରବେ। ତ ଚାଲୁନ୍, ଆଜିର ଭିଡ଼ିଓକେ ଷ୍ଟାର୍ଟ କର୍ମା। ଆଉ ଇଟା ଦେଖୁନ୍, ଇଟା ମୋର୍ ନାନୀ ଘରେ ଇଟା ଛୁଆଟେ ଧରିଛନ୍। ଆଉ ଇଟା ମତେ ବି କ୍ୟାମେରା ଟିକେ କରିଦେ ବୋଲି କହେଲେ ଯେ ଇଟା ମୁଇଁ କ୍ୟାମେରା ଟିକେ ସୁଟ୍ କରିଦେଉଥିନି। ଆଉ ଇଟା ଦେଖୁନ୍, ତାକର୍ ଗାଁ ଯିବାର୍ ଲାଗି ବାହାରି ଗଲେନ ମୋ ଦିଦି ଘରେ। ଆଉ ହେଟା ମୋ ବାପା ବି ଆସିଥିଲେ, ମୋ ବାପା ବି ଇଟା ଯାଉଛନ୍ ନ। ମୁଇଁ ଇଆଡ଼େ ଟିକେ ଦେଖ ବୋଲୁଥିନି ହେଟା। କିଏ ଗୁଟେ ଯଦି କୁନୁଆ ଆସିଥିବା ବେଲେ ବହୁତ ଭଲ୍ ଲାଗ୍ସି, ଆରୁ ପଲେଇ ଗଲେ କିନି କେତନି ପୁରା ଛିନା ଲାଗ୍ସି, ଭଲ୍ ନି ଲାଗେ। ଏଟା ଦେଖୁନ୍, ମୋ ବାପା ଏଟା ଦେଖିକି ହସୁଛନ୍, ମୁଇଁ କ୍ୟାମେରା ଏଟା ସୁଟ୍ କରୁଥିନି ଯେ। ଏଟା ବାଇକ୍ ଅଛନ୍, ସେ ସମ୍ବଲପୁରୀ ସାର୍ଟ ପିନ୍ଧିଛନ୍ ଟା। ଏଟା ସଭେ ବାହାରୁଛନ୍ ଯିବାର୍ ଲାଗି। ଆଉ ମୋର୍ ଭାଇ ଆସିଛେ ଯେ କିନି, ଏଟା ପଲେଇ ଗଲେ ପୁରା ଛିନା ଲାଗିଯିବା, ଅଛେ ଯେ ପୁରା ବହୁତ ଭଲ୍ ଲାଗୁଛେ। ଏଟା ଇହାଦେ ଗାଡ଼ି ଥି ବସୁଛନ୍ ଯିବାର୍ ଲାଗି। ଆଉ ଇନ କିନି ଇଟା ଆମେ ସଭେ ଠିଆ ହେଇଛୁଁ, ଯାଉଥିଲେ ଯେ ଦେଖୁଥିନୁ। ଇଟା ମୋର୍ ବଡ଼ ବାପା ଅଛନ୍, ଇଟା ମୋର୍ ବଡ଼ମା ଅଛନ୍, ଇଟା ସଭେ ଇଟା ଅଛୁଁ। ଏଟା ମୋର୍ ଭାଇ ଏଟା ଗାଡ଼ି ଥି ବସିଛେ, ତାମାନେ ବି ଯିବେ, ଇଟା ଡୁଙ୍ଗରିପାଲି ଯିବେ। ତ ଦେଖୁନ୍, ଇଟା ଗାଡ଼ି ଥି ଇହାଦେ ବସଲେନ, ଆଉ ଇଟା ମୋର୍ ବାପା ଯାଉଛନ୍ ଇଟା ଆମର୍ ଗାଁ। ଆଉ କେଭେ ଆସ୍ବେ ଫେନ୍ କିଏ ଜାନେ, ହେନ୍ତା ହେସି ଏକା କୁନୁଆ ଆସ୍ଲେ। ଦିନେ ଦୁଇ ଦିନ ରହେବେ ଆଉ ପଲେଇ ଯିବେ, ଭଲ୍ ନି ଲାଗେ, ପୁରା ଘରଟା ପୁରା ଛିନା ଲାଗି ଯାଏସି। ଆଉ ଇଟା ଦେଖୁନ୍, ଫ୍ଲିପକାର୍ଟ ବାଲା ବି ଆସିଗଲାନ। ମୋର୍ ସାମାନ ମାନେ ଯେନ୍ ଅର୍ଡ଼ର କରିଥିନି ଅନଲାଇନ୍‌ରୁ, ଫ୍ଲିପକାର୍ଟରୁ, ସେଟା ପଲେଇଛେ ଇହାଦେ। ଇଟା ଟ୍ରାଇପଡ୍ ପଲେଇଛେ, ଆରୁ ଆଗରୁ ସାମାନ ମାନେ ଆସିଥିଲା ବହୁତେ। ଆମେ ଯେନ୍ ବି ସାମାନ ଅର୍ଡ଼ର କରସୁଁ କିନି, ପୁରା ଆମର୍ ଡାଇରେକ୍ଟ ପୁରା ଘରକେ ଆଏସି। ଆଉ ଇ ଟ୍ରାଇପଡ୍‌ଟା ଇଟା ପଡ଼ିଥିଲା 1200। ଇ ଟ୍ରାଇପଡ୍‌ଟା କିନି ୟୁଟ୍ୟୁବ୍ ଭିଡ଼ିଓ ବନାବାର୍ ଲାଗି ବହୁତ ଭଲ୍ ହେସି। ଦେଖୁନ୍, ମୁଇଁ କାଁ କାଁ ସାମାନ ଅର୍ଡ଼ର କରିଛେଁ ଯେ, ସେ ତେଲ୍ ଲଗା ବ୍ରସ୍ ଇଟା, ଆଉ ଇଟା ସେ ପିଠା ଯେନ୍ଟା ଆମେ ଯେନ୍ ଆଲୁ ବାଲା ଭାଜଲେ କାଁ କଲେ ଜାଲେ ହେଟା ମା। ଆଉ ଇଟା କପ୍, ମାପବାର୍ କପ୍ ଇଟା। ଆଉ ଇଟା ସେଲ୍ଫି ଷ୍ଟିକ୍, ଦେଖୁନ୍। ଦେଖୁନ୍, ମୋବାଇଲ୍ ଇଟା ଇନ ଲଗା ହେବା। ଆଉ ଇଟା ଦେଖୁନ୍, ଟ୍ରାଇପଡ୍। ଏଥି ଲାଇଟ୍ ବି ଅଛେ। ଦେଖୁନ୍ ଆପଣମାନଙ୍କୁ। ଇଟା କିନି ରିଙ୍ଗ ଲାଇଟ୍ ଟ୍ରାଇପଡ୍ ଏ। ଇଥିନ୍ କିନି ଲାଇଟ୍ ପୁରା ବହୁତ ଉଜାଲା ଦେସି, ବହୁତ ଭଲ୍ ହେସି ଭିଡ଼ିଓଟା ବନାଲେ। ଆଉ ଇଥିନ୍ ଆପଣମାନେ କିନି ଯଦି ଲାଇନ୍ ନି ଥିବା ବେଲେ କିନି ଭାତ୍ ତୁନ୍ ବି ରାନ୍ଧି ପାରବେ ଆଉ ଖେଇ ବି ପାରବେ। ସବୁ ଇଟା ସୁବିଧା ଦେଇଛେ ଇଥିନ୍, ବହୁତ ଭଲ୍ ହେସି। ଇଟାକେ ଆପଣମାନେ ଲାଇନ୍ ଥି କନେକ୍ଟ କରି ପାରବେ। ଚାର୍ଜର ହଉ କି ଲ୍ୟାପଟପ୍ ହଉ କି ପାୱାର ବ୍ୟାଙ୍କ, ଯେନ୍ଥି ବି ହଉ ହେବା। ଆପଣମାନେ ଯଦି ଲାଇଟ୍ ଜାଲବାର୍ ଲାଗି ନି ଚାହେଁବାର୍ ବେଲେ ଆପଣମାନେ ଇଟା ସାଧା ବି କରିପାରବେ ବିନା ଲାଇନ୍ ଥିନ୍। ଆଉ ଏଥିନ୍ କିଛି ଦରକାର ନି କରି, ଇଟା ଲାଇଟ୍‌ଟା ନି ଜଲେ, ବାକି ସାଧା ଇଟା ହେବା, ଭିଡ଼ିଓଟା ହେଇପାରବା ଏଥିନ୍। ତ ଏଇଟାକେ ଦେଖୁନ୍, ମୁଇଁ କେନ୍ତା ଫିଟିଂ କରିଛେଁ ଯେ, ଏନ୍ତା ଏଇଟା ଆପଣମାନେ ବି ଲଗାବେ। ଆଉ ଏଥିରେ ଲାଇଟ୍ କେନ୍ତା ଜଲସି ଯେ ସେଟା ବି ମୁଇଁ ଆପଣମାନଙ୍କୁ ଦେଖେଇଦେମି। ମୋର୍ ଭିଡ଼ିଓକେ ପୁରା କଣ୍ଟିନ୍ୟୁ କରୁନ୍। ଏଇଟା ମୁଇଁ ଫିଟିଂ କରିସାରିଲା ପରେ ଏଇଟା ମୁଇଁ ଆପଣମାନଙ୍କୁ ଦେଖେଇଦେମି। ତାପରେ ଏଇଟା ଦେଖୁନ୍, ମୁଇଁ ଇହାଦେ ଚାର୍ଜର ଥି ଲଗେଇଦେଲି କର୍ଡ଼କେ, ଆଉ ଏଇଟା ରିମୋଟ୍ ବି ଅଛେ ଏଇଥିନ୍। ଦେଖୁନ୍ କେନ୍ତା ଲାଇଟ୍ ଜଲୁଛେ ଯେ, ଏଇଟା ଆପଣମାନେ କମେଇ ବି ପାରବେ ଆଉ ବଢ଼େଇ ବି ପାରବେ। ମତେ ଏଇ ରିଙ୍ଗ ଲାଇଟ୍ ଟ୍ରାଇପଡ଼ଟା ବହୁତ ଭଲ ଲାଗଲା। ଏଇଟା ଦେଖୁନ୍, ରିଙ୍ଗ ଲାଇଟ୍ ଟ୍ରାଇପଡ଼। ଆଉ ଏଇଟା ଲାଇଟ୍ କମସି ବି ଆଉ ବଢ଼ସି ବି, ଆପଣମାନେ ଯେନ୍ ଯେତେ ରଖିପାରବେ ହେବା। ଲାଇଟ୍ଟା କେତେ ପ୍ରକାରେ ଜଲସି ଯେ ମୁଇଁ ସେଟା ଆପଣମାନଙ୍କୁ ଇହାଦେ ମୁଇଁ ଦେଖେଇ ଦଉଛେଁ। ଦେଖୁନ୍, କେତେ ସୁନ୍ଦର ଦିଶୁଛେ ଲାଇଟ୍। ଇ ସାମାନ ମାନେ ଇଟା ମୁଇଁ ୟୁଟ୍ୟୁବ୍ ଲାଗି ହିଁ ଅର୍ଡର କରିଛେଁ, ଆର୍ ବାକି ଆସବାର୍ ଲାଗି ଅଛେ ତାଲି। ମୋର୍ ଇ ସାମାନ ମାନେ କେନ୍ତା ଲାଗଲା ଯେ ଆପଣମାନଙ୍କୁ ମତେ କମେଣ୍ଟ କରିକି ସିଓର ବତାବେ। ଆଉ ଇଟା ଦେଖୁନ୍ ମୋବାଇଲ କଭର, ଦେଖୁନ୍ ସମ୍ବଲପୁରୀ ମୋବାଇଲ କଭର କେତେ ସୁନ୍ଦର ଦିଶୁଛେ। ଆପଣମାନେ ଯଦି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କରବା ବୋଲେ ସବସ୍କ୍ରାଇବ୍ କରିନଉନ୍। ମୋବାଇଲ କଭର ପୁରା ଫ୍ରିରେ ପାଇବେ। ଆପଣମାନଙ୍କରଟା ଯେନ୍ ମଡେଲ୍ ବି ହେଇଥିଲେ ସେ ମଡେଲ୍ର ଆପଣମାନେ ପାଇପାରବେ। ଦେଖୁନ୍, ଏନ୍ତା ଦିଶବା ଇଟା ମୋବାଇଲ। ଇ ଡିଜାଇନଟା ଅଛେ, ହେଲେ ଇଟା ଅଲଗା ମଡେଲ୍ର ଅଛେ ଇଥି। ଆପଣମାନଙ୍କ ମୋବାଇଲଟା ଯେନ୍ ମଡେଲ୍ର ହେଇଥିଲେ ବି ସେ ମଡେଲ୍ର ମୋବାଇଲ କଭର ପାଇପାରବେ। ତ ଆପଣମାନେ ହିଁ ସେଟା ବାଛବେ। ଆପଣମାନଙ୍କୁ କିଛି କରବାର ଦରକାର ନାଇଁନ। ଇ ମୋବାଇଲ କଭରକେ ପାଇବାର ଲାଗି ଆପଣମାନଙ୍କୁ ଆମ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବା ଦରକାର, ଆଉ ଆମର ଭିଡ଼ିଓକେ ଲାଇକ୍ ବି କରବାର କଥା। ଆଉ କମେଣ୍ଟ ବକ୍ସରେ ନିହାତି ଭାବେ କମେଣ୍ଟ କରବେ। କମେଣ୍ଟ ବକ୍ସରେ ହିଁ ଆମେ ବାଛମୁ ଇ ମୋବାଇଲ କଭରଟା କିଏ ପାଇବେ ଯେ। ଆପଣମାନଙ୍କୁ ମୁଇଁ ରବିବାର ଦିନ ହିଁ କହେମି ମୋବାଇଲ କଭରଟା କିଏ ପାଇଲେ ଯେ। ତ ଆପଣମାନଙ୍କ ଲାଗି ଗୁଟେ ଇଟା ପ୍ରାଇଜ୍ଟେ ଥିଲା। ଆପଣମାନଙ୍କୁ ଯଦି ଆମର ଭିଡ଼ିଓଟା ଭଲ ଲାଗଲା ବୋଇଲେ ଲାଇକ୍ଟେ ବି କରବେ, ଆଉ ଆମର ଚ୍ୟାନେଲ୍କେ ଏତକ୍ ବି ଯଦି ସବସ୍କ୍ରାଇବ୍ ନି କରବେ ବୋଇଲେ ସବସ୍କ୍ରାଇବ୍ କରବେ। ତ ଇନ ମୁଇଁ ରହୁଛେଁ, ନେକ୍ସଟ ଭିଡ଼ିଓରେ ଦେଖା ହେମା। ଜୁହାର।